ସୋ ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ସ୍ୱାଗତ କରୁଛେ ଆପଣଙ୍କ ମୋର ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଦର୍ଶକ ବନ୍ଧୁ, ଆପଣମାନକେ ତ ମାନେ ଗଲା ଭିଡ଼ିଓରେ ମୁଇଁ ଆପଣମାନକେ ଦେଖେଇଥିଲି ଯେ କପାରେ ମାନେ ଔଷଧ କେନ୍ତା ସ୍ପ୍ରେ କରସନ୍, କାଁ କାଁ ଔଷଧ ସ୍ପ୍ରେ କରସନ୍, ସେ ବିଷୟରେ ମୁଇଁ ଆପଣମାନକେ ଦେଖେଇଥିଲି। ତ ବର୍ତ୍ତମାନ ମୁଁ ଦର୍ଶକ ବନ୍ଧୁ ଆପଣମାନକେ ଦେଖାମି ଯେନ୍ଟା କି ମାନେ କପା ତ ବର୍ତ୍ତମାନ ଫୁଟି ଗଲାନା, କପା ତୁଲା ଦେଖାମି ଆପଣମାନକେ, କପା ମାନେ ଗଛର ଦେଖାମି ଆପଣମାନକେ, କପାରେ କେତେ କେତେ ବଲ୍ ଧରିଛେ ସେଟା ଆପଣମାନକେ ଦେଖାମି। ତ ଚାଲୁନ୍, ଆମର ଭିଡ଼ିଓ ଲାଷ୍ଟ ତକ୍ ଦେଖବେ, ବହୁତ ଭଲ ଲାଗ୍‌ବା। ଆଉ ଏଇଟା ମାନେ ଭିଡ଼ିଓଟା ମାନେ ଛୋଟ ଛୋଟଟା ଏକା ବନାମି, କାରଣ ମାନେ ଟାଇମ୍ ଏକା ନାଇଁ ପାଉଛେ ମୁଇଁ, କାଁ କରବେ। ତ ଯିମା, ଆପଣମାନକେ ଆଜି ଏଟା ମାନେ ଦେଖାମା ଆପଣମାନକେ, ମାନେ ବଲ୍ ଦେଖାମା କପାରଟା, ମାନେ କପାରେ କେତେ ମେହନତ କଲା ପରେ ଆମେ ମାନେ ଗୁଟେ ଲାଷ୍ଟ ଯେନ୍ଟା କି କପା ତୁଲବାଟା ସେନେକେ ପହଞ୍ଚିଛୁ। ତ ଦେଖାମା ଚାଲ ଆପଣମାନକେ କପା ତୁଲବାଟା, ଆର୍ କପା ଗଛ ବି ଦେଖାମା ଆପଣମାନକେ କେନ୍ ଆକାରରେ ହେଇଛେ, କେତେ କଷ୍ଟ କଲା ପରେ। ତ ଚାଲୁନ୍ ଯିମା। ତ ଯିମା। ତ ଏଇଟା ହେଲା, ଦେଖିପାରୁଥିବେ, ଏଇଟା ହେଲା ଆମର କପା ଗଛ, ଯେନ୍ଟା କି ବର୍ତ୍ତମାନ କପାଟା ଫୁଟି ଗଲାନ ଦେଖୁନ୍। ମାନେ ଇ ଷ୍ଟେଜ୍‌କେ ଆଏବାର୍ ଲାଗି ମାନେ ବହୁତ ଗୁଡ଼େ ମେହନତ କରବାକେ ପଡ଼୍ସି। ଖାଲି କପା ଫୁଟାବାଟା ଦେଖ, ଦେଖ କପା କେନ୍ତା ଫୁଟିଛେ ଦେଖ। ମାନେ କପା ବହୁତ ମେହନତରେ ହେସି। ଦର୍ଶକ ବନ୍ଧୁ, ଯେତେବେଲେ ମାନେ ଲୋକମାନେ କପା ରେଟ୍ ମାନେ ଯେନ୍ଟାକି ଡାଉନ୍ ହେଇଯାଏସି, ବହୁତ ବାଜିଯାଏସି ଗୋଟେ ଚାଷୀକେ, ଯେନ୍ଟାକି ଏତେ ମେହନତ କଲା ପରେ ଗୋଟେ ମାନେ କପାଟା ମାନେ ଆମେ ଫଲେଇ ପାରସୁଁ ଗଛରେ। ଆଉ ଏଇଟା ହେଲା ଆମର ମାନେ ଫଲ୍ ଗଛ, ଦେଖିପାରୁଥିବେ ଫଲ୍ ଗଛ। ଦେଖୁନ୍, ଏବେ ମାନେ ଫୁଲ୍ ଫଲ୍ ଧରବାର୍ ଟାଇମ୍ ଏଇଟା ମାନେ ହଉଛେ ଏବେ, ଦେଖୁନ୍। ତ ବର୍ତ୍ତମାନ ଆମ ମା ମାନେ କପା ଯେନ୍ଟାକି ତୁଲୁଛନ୍, ଦେଖାମା ଆପଣମାନକେ। ଦେଖୁନ୍, ଏଇଟା ହେଲା ଆମର୍ ପୁଅ। ତ ଗଛଟେ ଦେଖିପାରୁଥିବେ, ବହୁତ ବଡ଼ ଗଛ ଗୋଟେ, ଯେନ୍ଟାକି ଫକା ଗଛ କହେସନ୍। ତ ବର୍ତ୍ତମାନ ଭଟାକେ ପହଞ୍ଚି ଗଲୁ। ଦେଖୁନ୍ କପା ଗଛ, କେତେ ମେହନତ କଲା ପରେ ଗୋଟେ କପା ଗଛ ହେସି, ସେଟା ଚାଷୀ ଏକା ଜାଣି ପାରବା, ଆଉ କିଏ ନାଇଁ। ତୁଲା ହେଲା ନା। ତ ଏଇ ଏରିଆରେ ସବୁ କପା ଏକା ଅଛେ, ଦେଖିପାରୁଥିବେ ଆପଣମାନେ, ସବୁ କପା କରାହେଇଛେ ଏରିଆରେ। ହଁ, କପା ଚାଲ୍ ନେ, ଟାଇମ୍ ହେଲା। ନାଇଁ, ଏକଲା ଚଲେ, ଚଲେ। କି ଜାନୁ? ହଁ। ନାଇଁ। ଥୋ, କେତେବେଲେ ଆଇଲେ। କପା ବାଲାକେ ଦେଖାମା ତାର୍ ବୀଜା କପା। ସୋର୍ ଖାନି ଆସୁଛେ। ସୋର୍ ଖାନି ଆସଲା। ବନ୍ଦ ନାଇଁ ହୁଏ।